ଧନ୍ୟବାଦ। ପ୍ରତିବର୍ଷ ଦ୍ୱାଦଶୀ, ତାର ମାନେ ମାର୍ଗଶିର ମାସ, ହଁ, ଦ୍ୱାଦଶୀ ଦିନ ଏଇ ଭୋଗଟା ତାର ମାନେ ଲାଗ୍ସି। ତପନ ବାବୁ ଯେ ବହୁତ ଭିଡ଼ ହେବେ କି ଏବେ ଆଉ ଏତେ ଭିଡ଼ ହେସନ୍? ନାଇଁ, ଭିଡ଼ ତ ହେସନ୍ ଆଜ୍ଞା, ଏବେ କାହିଁ 4 ବଜେ ଟାଇମ୍ ହେ। ହଁ, ହଁ। ତାହେଲେ ସମସ୍ତେ ସକାଳୁ ଆସନ୍। ଆଲୁ ଏଇଟା ବନା ହଉଛି କାଏଁ? କେତେ ବଜେ ନୁଲେ? ଯେତ୍କି ପ୍ରକାର ଭୋଗ ଲଗେଇ ପାରବ, ହଁ, 56 ଗୁଣ ଚାଉଲ୍କେ ଯେତ୍କି ବଢ଼େଇ ପାରବ, ହଁ, ହଁ, ସେତ୍କି ଭଲ୍ ହେ। ଯେଉଁ ଠାରେ ଚାଲିଥାଏ ନାମ ସଂକୀର୍ତ୍ତନ, ସେ ସ୍ଥାନକୁ ବୋଲାଯାଏ ଗୋଲୋକ ବୃନ୍ଦାବନ। କାଣା? କେନ୍କେ ଯିମା ବୋ? ପେଟ୍ରୋଲ ଅଛେ ନି ପେଟ୍ରୋଲ? ହାଁ? ଅଛେ କି ଭରମା? ହଲା ତ, ହଲା ତ। ହାଁ? ଅଛେ ତ, ଯିବା ତ। ଚାଲ୍, ଚାଲ୍। ଏବେ ଆମେ ଅମାଭନା 56 ଭୋଗ ପୂଜା ଦେଖି ଯାଉଛୁଁ। ହ୍ୟାଲୋ ଗାଇସ୍, ସ୍ୱାଗତ କରୁଛେଁ ଆପଣଙ୍କର ନିଜର ୟୁଟ୍ୟୁବ୍ ଚ୍ୟାନେଲ୍ କେକେଜି ଭିଲେଜରରେ। ଆଉ ମୋର୍ ନାଁ ହଉଛେ କମଲକାନ୍ତ ଗୋସି। ମୁଇଁ ଓଡ଼ିଶାର ଗୁଟେ ଛୋଟିଆ ଗାଁ, ଯାହାର ନାଁ ହଉଛେ ସତୀଧର ରାଜ, ସେନ ମୁଇଁ ରହେସି। ଆଉ ଆଜି ମୋର୍ ରିଙ୍କୁ ଭାଇ ସାଙ୍ଗେ ଦେଖୁଛ ବଇଛନ୍ ବାଇକ୍ରେ, ଆଉ ମୋର୍ କାଣା ବୀର ବିଦ୍ୟାଧର ଭାଇ, ଆଉ ସେଟା ହଉଛନ୍ ମୋର୍ ଡିଲେଶ୍ୱର ଭାଇ। ଚାର୍ ଲୋକ୍ ଚାରଟା, ସରି, ଯୁଡ଼େ ବାଇକ୍ରେ ଆମେ ଅମାଭନା ଯିମା। ଅମାଭନାରେ କାଣା ହଉଛେ ହୋ? 56 ଭୋଗ ହଉଛେ। ବୋଇଲେ 56 ଭୋଗକେ ଆକ୍ଚୁଆଲି ମୋରଟା ତ ଫାର୍ଷ୍ଟ ଟାଇମ୍ ହେ, ଆଉ ଡିଲେଶ୍ୱର ଭାଇର ବି ଫାର୍ଷ୍ଟ ଟାଇମ୍ ହେ। ବାକି ହଁ, ଆଉ ମାନେ ରିଙ୍କୁ ଭାଇ ଆଉ ବୀର ବିଦ୍ୟାଧର ଭାଇଙ୍କର ଏକ୍ସପିରିଏନ୍ସ ହେଇଗଲାନ ତାଙ୍କର। ବେଲେ ସେମାନେ ଜାନିଛନ୍ ଆକ୍ଚୁଆଲି କାଣା କାଣା କରସନ୍ ସେ ଜାଗାରେ। ବେଲେ ଆମରଟା ଫାର୍ଷ୍ଟ ହେ, ବେଲେ ଆମେ ଯିମା ଆଉ ଦେଖମା ସେ ଜାଗାକେ। ଆଉ ତାର ସାଙ୍ଗେ ସାଙ୍ଗେ ଭିଡ଼ିଓକେ ପୁରା ଏନ୍ଜୟ କରବେ, ଲାଷ୍ଟ ତକ୍ ଦେଖବେ, ଆମର ସାଙ୍ଗେ ଥିବେ ଲାଷ୍ଟ ତକ୍। ବେଲେ ଯଦି ଭିଡ଼ିଓଟା ଭଲ୍ ଲାଗବା ବେଲେ କାଣା କରବେ ଭାଇ? ସବସ୍କ୍ରାଇବ୍ କରବେ, ଲାଇକ୍ ବି କରବେ ଆଉ ସେୟାର ବି କରବେ। କାଏଁ ଯେ କି ଯଦି ସବସ୍କ୍ରାଇବ୍ କରବେ ବେଲେ କାଣା ହେବା, ଆମର ଆଡ଼େ ଯେନ୍, ଆମର ଚ୍ୟାନେଲ୍ରେ ଯେନ୍ ବି ଭିଡ଼ିଓ ବନବା, ଆପଣକେ ଫାର୍ଷ୍ଟ ପହଞ୍ଚବା, ହେଲା? ହଁ, କମେଣ୍ଟ ବି କରବେ। ଆରୁ ତାର ସାଙ୍ଗେ ସାଙ୍ଗେ ଯଦି କିଛି ଭୁଲ ହେଇଥିବା ବେଲେ କ୍ଷମା ବି କରବେ, କାଏଁ ଯେ କି ଆମେ ଫାର୍ଷ୍ଟ ୟୁଟ୍ୟୁବର ଆଉ ଶିଖୁଛୁଁ, ଇଟା ନୂଆ ନୂଆ। ବେଲେ ଚାଲୁନ୍ ଯିମା, ଅମାଭନାକେ ଦେଖମା, ବେଲେ ଚାଲୁନ୍, ନାଇଁ କେଁ? ଦେଖୁଛୁ, ଆମେ ବାଟେ ଅଟକି ଯାଇଛୁଁ। ଏ ଜାଗାରେ ବଲଦ ମାନେ ଆଉଛନ୍। ଆମର୍ ଗାଁଟା ଆକ୍ଚୁଆଲି ଛୋଟିଆ ଗାଁଟେ ଏ, ହେଥିର୍ଲାଗି ବାଟେ ବଲଦ ମାନେ ଆଉଛନ୍। ଦେଖୁଛ କେନ୍ତା ଆକ୍ଚୁଆଲି ଗାଁର ସିନ୍ କେନ୍ତା ଅଛେ ଦେଖି ପାରୁଛ। ତରା ତରାରେ ଚାଷ୍ ବି କରାହେଇଛେ, ଧାନ୍ ଚାଷ୍ କରାହେଇଛେ। ଏବେ ଧାନ୍କେ କାଟୁଛନ୍ ଜେସିବିରେ, ତାର୍ ସାଙ୍ଗେ ସାଙ୍ଗେ ହାତେ ବି କାଟୁଛନ୍। ଆଉ କିଛି ଟାଇମ୍ ପରେ ଆମେ ଅମାଭନା ପହଞ୍ଚି ଯିମା। କେନ୍ ଜାଗା ଇଟା? ଅମାଭନା। କାଣେ? ଜାମରିପା। ହଁ, ଆଉ ଇନୁ କେତେ କିଲୋମିଟର ଅଛେ କେଦାରନାଥ ମନ୍ଦିରଟା? ଆଉ ଅଧା କିଲୋମିଟର। ଅଧା କିଲୋମିଟରରେ ପହଞ୍ଚି ଯିମା, ନାଇଁ କେଁ? ହଁ। ବେଲେ ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ, ବହୁତ ମଜା ଆଏବା, ବହୁତ ଜିନିଷ୍ ଆମେ ଶିଖମା ଇ ଜାଗାରେ। ଆମେ ଅମାଭନାର ଭିତରକେ ଢୁକମା, ଯେନ୍ଟା କି ଗାଁ ଭିତରେ ଦେଖମା ସେ ଜାଗାରେ କେନ୍ତା ଅଛେ। ଏବେ ରାସ୍ତାରେ ହିଁ ଅଛୁ ଆମେ। ଇଟା ଟର୍ନିଂ ଜାଗା ଏ। ଟର୍ନିଂ ଆଏ ଏଟା, ମେନ୍ ଟର୍ନିଂ। Main turning. ହଁ, ନା। ରାଧେ ଶ୍ୟାମ। ଏବେ ଆମେ ଅମାଭନାର ଗାଁ ଭିତରକେ ପଶଲୁନ। ଏଟା କାଁ ଗଲି ଏ? ଏଟା ସରପଞ୍ଚ। ହାଁ? ନାଇଁ, କାଣା କହେସନ୍ ଏଟା, ଅମାଭନାର କାଣା ଏଟା? ଏଟା ମେନ୍ ମଝାକୁଲ। ହାଁ? ମଝାକୁଲ ଏଟା? ହଁ। ଏବେ ଆମେ ଅମାଭନାର ଖୋଲପରା ଭିତରେ ଆମେ ଯାଉଛୁ। ଇ ବାଟେ ହିଁ ଆମେ ଦେଇକରି ଅମାଭନା କେଦାରନାଥ ମନ୍ଦିରକେ ପହଞ୍ଚମା, ଯେନ୍ ପାଖେ କି ଆମର ରାଧାକୃଷ୍ଣ ମନ୍ଦିର ଅଛେ, ସେ ଜାଗାରେ ହିଁ ଆମେ 56 ଭୋଗର ପୂଜା ଦେଖମା। ଏବେ ଆସିଗଲୁ ନାଇଁ କେଁ? କେଦାରନାଥ ମନ୍ଦିର ଆସମା ନାଇଁ କେଁ? ଆଉ 100 ମିଟର ଆଡ଼େ ଥିବା, 100 ମିଟର ଆଡ଼େ। ହଁ, ଆଉ 100 ମିଟର। ଆଉ 100 ମିଟର ପରେ ଆମର ରାଧାକୃଷ୍ଣ ମନ୍ଦିର ଆସବା, ଯେନ୍ ଜାଗାରେ 56 ଭୋଗ ହଉଛେ। ହେଲା, ଆମେ ବାଟେ ହିଁ ଅଛୁ ଆମେ। ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ। ହଉ, ଠିକ୍ ଅଛେ ତ? ହଁ ଭାଇ, ଠିକ୍ ଅଛେ? ଠିକ୍ ଅଛେ। ହଁ। ବେଲେ ଏବେ ଆମେ କାଣା କେଦାରନାଥ ମନ୍ଦିର ପହଞ୍ଚି ଗଲୁନ। ହଁ। କେତେ ମିନିଟ୍ ଲାଗ୍ବା ବାବୁ? ପ୍ରାୟ ପାଖାପାଖି 5 ମିନିଟ୍ ଲାଗଲା ନାଇଁ କେଁ? 5 ମିନିଟ୍। 5 ମିନିଟ୍। 5 ମିନିଟ୍ ଲାଗଲା, ପହଞ୍ଚି ଗଲୁନ। ଏବେ ଦେଖମା। ଆକ୍ଚୁଆଲି କେନ୍ ହଉଛେ, ହେନ୍ ହଉଛେ କେଁ ସେ ମନ୍ଦିର? ହଁ, ଆର ମନ୍ଦିର। କାଣା ସେ ମନ୍ଦିର କାଣା କହେସନ୍? ମନ୍ଦିର। ରାଧାକୃଷ୍ଣ ମନ୍ଦିର ନେ ହଉଛେ ବେଲେ ରାଧାକୃଷ୍ଣ ମନ୍ଦିରକେ ଯିମା ଏବେ, ଆଉ ଦେଖମା। ବେଲେ ଭିଡ଼ିଓକେ ଲାଷ୍ଟ ଦେଖବେ, ନାଇଁ କେଁ? ହଁ। ବେଲେ ପହଲା କେନ୍କେ ଯିମା ବାବୁ? ପହଲା ଇ ମନ୍ଦିର ଯିମା, ଗୋଡ଼ ଟିକେ ଧୋଇମା। ବେଲେ ପହଲା କେନ୍କେ ଯିମା? ଏ ମନ୍ଦିର ଯିମା। କେଦାରନାଥ। କେଦାରନାଥ ମନ୍ଦିର। ବେଲେ ଏଟା କେଦାରନାଥ ମନ୍ଦିର ନାଇଁ କେଁ? ଚଲୋ, ଚଲୋ, ଆଗକେ ଚଲୋ। ଫାଷ୍ଟ ଆମେ କେଦାରନାଥ ମନ୍ଦିର ଯିମା, ହେନୁ ଆମର୍ ଗୋଡ଼ ହାତ ମାନକୁ ସଫା ରଫା କର୍ମା। ତାପରେ ଆମେ ରାଧାକୃଷ୍ଣ ମନ୍ଦିର ଯିମା, ଯେନ୍ ଜାଗାରେ କି ଛପନ ଭୋଗ ହଉଛେ, ହେଲା। ବେଲେ ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ। ଆମେ ବିଲକୁଲ ବହୁତ ଭଲ୍ ଭାବେ ଇ ଭିଡ଼ିଓରେ ଦେଖାବାର୍ କେ ଚେଷ୍ଟା କରୁଛୁଁ ଆମର୍ ଛପନ ଭୋଗ, ଯେନ୍ଟା କି ଅମାବାନା ବ୍ଲକରେ ହେସି ପ୍ରତି ବର୍ଷ, ହେଲା। ବେଲେ ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ। ଏବେ ଆମେ କେଦାରନାଥ ମନ୍ଦିରରେ ଅଛୁ, ତାପରେ ଆମେ ହେନିକେ ଯିମା, ହେଲା। ଛପନ ଭୋଗକେ ଭଲ୍ କରି ଆମେ ଇ ଭିଡ଼ିଓରେ ଦେଖମା। क्या दादू, क्या खिला रहे हो? बिस्किट। ଏବେ କେନ୍କେ ଯିମା ବୋ ଏ ଭାଇ? ରାଧାକୃଷ୍ଣ ମନ୍ଦିର ଯିମା। ସେଟା ନା, ସେଟା। ଯେନ୍, ଯେନ୍। ଏବେ ଆମେ ରାଧାକୃଷ୍ଣ ମନ୍ଦିର ଯିମା, ହେଲା। ଯେନ୍ ଦିଖୁଛେ ମନ୍ଦିର ମାନେ, ସେଟା ରାଧାକୃଷ୍ଣ ମନ୍ଦିର ଏ। ସେ ଜାଗାରେ ହିଁ ଛପନ ଭୋଗ ହଉଛେ। ଏବେ ଭିତରକେ ଯିମା ଆଉ ଦେଖମା ସେ ଜାଗାର ଅବସ୍ଥା କେନ୍ତା ଅଛେ, କେତେ ଦୂର ପହଞ୍ଚଲାନ ପୂଜାଟା, ହେଲା। ବେଲେ ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ। ବାଇକ୍ ମାନେ ଦେଖିଛ, ବାଇକ୍ ମାନେ ପୁରା ଲାଗି ପଡ଼ଲାନ। ବେଲେ ଇ ମନ୍ଦିର ଭିତରେ ଛପନ ଭୋଗ ହଉଛେ ଆମର ଅମାଭାନା ବ୍ଲକର, ହେଲା। ଆକ୍ଚୁଆଲି ଛପନ ଭୋଗ ବେଲେ 56ଟା ପ୍ରସାଦ ଦିଆହେସି ଇ ଜାଗାରେ। ଆକ୍ଚୁଆଲି 56ଟା ପ୍ରସାଦ ବେଲେ କାଣା ହେସି, ଭଗବାନକେ ପହଲା 56ଟା ଭୋଗ ଦିଆହେସି। ତାପରେ ସେ ପ୍ରସାଦଟେ କାଣା ହେସି, ଆମେ ଯେନ୍ ଅନ୍ନ ଯେନ୍ ଜାଗାରେ ରନ୍ଧା ହେସି, ସେ ଅନ୍ନରେ ମିଶା ହେସି। ତାପରେ ସେ ଅନ୍ନକେ ତାପରେ ପ୍ରସାଦ ହିସାବେ ସମସ୍ତଙ୍କୁ ଦେସନ୍। ଏଇଟା କାଁ ହନୁମାନ ମନ୍ଦିର? ହଁ, ନମସ୍କାର ବାବା। କାଣା ଛପନ ଭୋଗ କେତେବେଲେ ହେବା? କାଁ ବୋଇଲ? ଛପନ ଭୋଗଟା କହୁଛେଁ। ହେବା ଯେ। ସବୁ ସରଲେ, ପୂଜା ସରଲେ। କେତେବେଲେ ଦେବେ ଖାବାର୍କେ? 2 ବଜେ ପାଖେ। ମାନେ 2 ବଜେ ପରେ ଆଉ ଭିଡ଼ ହେବା କେଁ? ଦାଦା ନମସ୍କାର। କେନ୍ ଗାଁରେ ଦାଦା? ଅମାଭାନା। ଅମାଭାନା ବେଲେ ଛପନ ଭୋଗ ହଉଛେ। ବହୁତ ଭିଡ଼ ହେବେ କି ଏବେ ଆଉ ଏତେ ଭିଡ଼ ହେସନ୍? ନାଇଁ, ଭିଡ଼ ତ ହେସନ୍ ଆଜ୍ଞା, ଏବେ କାହିଁ 4 ବଜେ ଟାଇମ୍ ହେ। ହଁ। ବେଲେ ସମସ୍ତେ ସକାଲୁ ଆସନ୍, କାମ ଧାମ ଟିକେ ସାରିକିରି 12 ବଜେ ଆସନ୍, ଭୋଗ ଦର୍ଶନ କରିକି ତାପରେ ପ୍ରସାଦ ପାଇକି ସମସ୍ତେ ଯାସନ୍। ହଁ, 2 ବଜେ ତକ୍ ଆସିଯିବା ପ୍ରସାଦ। ହଁ, ହଁ, ହଁ। ହଁ, ଧନ୍ୟବାଦ। ଏବେ ଆମେ ରାଧାକୃଷ୍ଣ ମନ୍ଦିରକେ ଯିମା। ଏବେ ଦେଖୁଛ, ସିଢ଼ିରେ ଆମେ ଚଢ଼ୁଛୁଁ। ବେଲେ ଏଇଟା କାଁ ଜାଗା ଏଇଟା? ଏଇଟା ହେଲା ରାଧାକୃଷ୍ଣ ମନ୍ଦିର ନା? ହଁ। ଆଚ୍ଛା। ଆଉ ଏଇ ଜାଗାରେ ଯେନ୍ ଭଜନ ହଉଛେ, ଏଇଟା କାଣା ଏଇଟା? ଏଇଟା ଛପନ ଭୋଗର। ଏଇଟା କୀର୍ତ୍ତନ ମଣ୍ଡଳୀ। ଏଇଟା ରାଧାକୃଷ୍ଣ ମନ୍ଦିର ନାଇଁ କେଁ? ବେଲେ ରାଧାକୃଷ୍ଣ ମନ୍ଦିରକେ ଆମେ ଇ ଜାଗାରେ ଅଛୁଁ, ମୁଇଁ, ମୋର୍ ବୀର ଭାଇ ଆଉ ଡିଲେଶ୍ୱର ଆଉ ରିଙ୍କୁ ଭାଇ। ବେଲେ ଇ ଜାଗାରେ ବି ଟିକେ ଦେଖିନେମା ନାଇଁ କେଁ? ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ, ଆମେ ସବୁ ଜିନିଷ୍କେ ଦେଖାମା ଇ ଭିଡ଼ିଓରେ, କେନ୍ତା ମାନେ ଇ ଜାଗାରେ ଛପନ ଭୋଗ ହେସି, କେନ୍ତା ପ୍ରସାଦ ଦେସନ୍, କେନ୍ତା ଇ ଜାଗାରେ କରାହେସି। ବଜ। ଠିକ୍, ଠିକ୍। ଏକ୍ସେଲେଣ୍ଟ। ଏବେ ଗୁଟେ ସକାଲର ଭୋଗ ଖାଏମା, ହେଲା, ପ୍ରସାଦ। ଆକ୍ଚୁଆଲି ଏଟା ଛପନ ଭୋଗ ନୁହେଁ, ଆକ୍ଚୁଆଲି ପ୍ରସାଦ ହିସାବେ ଏଟାକେ ଦେଉଛନ୍ ସମକୁ। ନମସ୍କାର। ଆଜ୍ଞା, ନମସ୍କାର। ନମସ୍କାର। ଏଇଟା କାଣା, କେଁ ପ୍ରସାଦ ଏଇଟା? ଏଇଟା ଆଜି ଚାଲିଛେ ପରେ ଛପନ ଭୋଗ ପ୍ରସାଦ। ଏଇଟା ଛପନ ଭୋଗ କେତେବେଲେ ଦେବେ ଏଇଟା? ଏଇଟା ତ ଖାଇ ପ୍ରସାଦ ନା? ହଁ, ହଁ, ହଁ। ଆଉ ଫେର୍ ଲାଷ୍ଟ ପ୍ରସାଦ 2 ବଜେ ଚାଲବା। ହଁ, ହଁ। ଏଇଟା ଆମର ଭୋଗ ଏ। ଭୋଗ ଏଇଟା, ବାଲ୍ୟ ଭୋଗ। ହଁ, ହଁ। ଛପନ ଭୋଗ। ଛପନ ଭୋଗ। ହଁ। ଛପନ ଭୋଗ ଫେର୍ ଲାଗ୍ବା, ସବୁ ତିଆର ହଉଛେ। ସେଟା ତିଆର ହଉଛେ, ଟାଇମ୍ ଲାଗ୍ବା ଏଟା? ହଁ, ସେ ଆଉ ଅଧା ଘଣ୍ଟା ଖଣ୍ଡେ ଲାଗ୍ବା। ସବୁ ହେଇଯିବା? ହେଇଯିବା। ହଁ, ହଁ, ହଁ। ଭିଡ଼ କେତେ ଏବେ ଭିଡ଼? ଭିଡ଼ କେତେ ଏବେ? ଆଉ ଏବେ ଭିଡ଼? ହଁ, ଆଉ ଏବେ ବହୁତ ଭିଡ଼ ଏବେ। ହଁ, ହଁ। ବହୁତ ଭିଡ଼ ଏବେ। ଏବେ କୀର୍ତ୍ତନ ମଣ୍ଡଳୀକେ ଯିମା। ଦେଖୁଛେ, ଭଜନ କରାହଉଛେ କୀର୍ତ୍ତନ ମଣ୍ଡଳୀରେ। ଇଟା ଗୁରୁ ଆନ୍ ଆମର ଅମାଭାନାର। ଅମାଭାନା ବ୍ଲକର ସବୁ ଭକ୍ତମାନେ ଏନିକେ ଆଇଛନ୍ ଓ ଭଗବାନର ନାଁକେ ଭଜୁଛନ୍, ଇ ଜାଗାରେ ଦେଖୁଛନ୍। ଦେଖୁଛ, ଇ ଜାଗାରେ ରନ୍ଧା ହଉଛେ ପ୍ରାୟ 2000 ଲୋକର ବ୍ୟବସ୍ଥା ଏ ଜାଗାରେ କରାହେଇଛେ। ଏ ଜାଗାରେ ଅନ୍ନ ରନ୍ଧା ହଉଛେ, ହେଲା। 56 ଭୋଗର ପ୍ରସାଦ ଯେତେବେଲେ ଭଗବାନକେ ଦିଆହେବା, ତାପରେ ଇ ଜାଗାରେ ମିଶାଯିବା, ତାପରେ ସମକୁ ପ୍ରସାଦ ହିସାବେ ଦିଆଯିବା। ନମସ୍କାର। ଇଟା 56 ଭୋଗ ଇଟା କେଁ? ହଁ। 56 ଭୋଗ ବନା ହଉଛେ ନାଇଁ? ହଁ। ସକାଲୁ ନୁ ଇଟା ବନା ହଉଛେ କେଁ? ହଁ। କେତେ ବଜେ ନୁ ଲେ? ବିହାନ ଲେ? ହଁ, ହଁ। ଏବେ ଦେଖମା 56 ଭୋଗ ଲାଗିର୍ କାଣା କାଣା ସାମାନ ଲାଗ୍ସି। ଦେଖୁଛ, ସବୁ ଜାଗାରେ ଅଛେ, ଖଲି ଅଛେ, ଦୋନା ଅଛେ, ହେଲା। ତାପରେ ଯେତ୍କି ପନିପରିବା ଲାଗ୍ସି ସବୁ। କେତେ ବରଷ ହେଲାନ? ଆଜ୍ଞା, ନମସ୍କାର। ଆଜି 56 ଭୋଗ ହଉଛେ ଆମର ରମାବନା ବ୍ଲକରେ, ଯେନ୍ଟା କି କେଦାରନାଥ ମନ୍ଦିର ଲାଗି ପ୍ରସିଦ୍ଧ ହେ। ବେଲେ ଆକ୍ଚୁଆଲି ଇଟା ପ୍ରତି ବର୍ଷ ହେସି? ଇଟା ପ୍ରତି ବର୍ଷ ହଉଛି। ହଁ, ହଁ। ଆମର ଇଟା ଦ୍ୱାଦଶୀ ଏକାନ୍ନ। ହଁ, ହଁ। ଏକାନ୍ନ ଯେତ୍କି ପ୍ରକାର ଭୋଗ ଲଗେଇ ପାରବ। ହଁ। 56 ନୁ 4କେ ଯେତ୍କି ବଢ଼େଇ ପାରବ, ହଁ, ହଁ। ସେତ୍କି ଭଲ୍ ହେ। ହଁ। ଆଉ ଭଗବାନଙ୍କୁ ଇଟା ସବୁ ଜାଗାନୁ। ହଁ। ଆଜ୍ କାଲି ବୈଷ୍ଣବ ଏକାଦଶୀ ଥିଲା। ହଁ, ହଁ। ଆଜ୍ ଭଜନ ଦ୍ୱାଦଶୀ। ହଁ, ହଁ। ଇ ଜାଗାରେ କେତେ ଲୋକ୍ ଆଏସନ୍ ଆମର ରମାବନା ମନ୍ଦିରକେ? ଆଜ୍ ତ 2000 ଭିତରେ ବ୍ୟବସ୍ଥା କରାହେଇଛେ। ହଁ। ହଁ, ହଁ। ଆଉ ପ୍ରତି ବର୍ଷ ଇଟା ହେସି? ପ୍ରତି ବର୍ଷ ହଉଛେ, 2000, 3000 ଲୋକ। ହଁ। ଇଟା କେନ୍ ଭଗବାନଙ୍କର ପୂଜା ଇଟା? ଇଟା ତ ଜଗନ୍ନାଥ ମହାପ୍ରଭୁଙ୍କୁ ନେଇ ଇଟା କରାଯିବା। ହଁ, ହଁ। ରାଧା ମାଧବକେ, ରାଧା କୃଷ୍ଣକେ କରାଯିବା। ହଁ, ହଁ। ନିତାଇ ଗୌରକେ ବି କରାଯିବା। ହଁ, ହଁ। ସବୁ ଭଗବାନଙ୍କୁ ଇଟା ଭୋଗ ଲଗାଯିବା। ହଁ, ହଁ। ପ୍ରତି ବର୍ଷ? ପ୍ରତି ବର୍ଷ। ହଁ, ଧନ୍ୟବାଦ। ପ୍ରତି ବର୍ଷ ଦ୍ୱାଦଶୀ, ତାର ମାନେ ମାର୍ଗଶିର ମାସର, ହଁ, ଦ୍ୱାଦଶୀ ଦିନ ଏଇ ଭୋଗଟା ତାର ମାନେ ଲାଗ୍ସି। ହଁ। ଲଗାଉଛନ୍। ହଁ, ଆମର 2000 ଉପରେ ଆଭରେଜ। ଆମର ରମାବନା ବ୍ଲକ ସାଙ୍ଗେ ସାଙ୍ଗେ ବାହାରର ବି ଲୋକମାନେ ଆସନ୍। ବାହାରର, ବାହାରର ସବୁ, ଓଡ଼ିଶା ଭିତରେ ସବୁ ଆସେ। ଛତିଶଗଡ଼ର ବହୁତଟେ ଆସୁଛନ୍। ହଁ, ହଁ, ହଁ। ହଉ, ଧନ୍ୟବାଦ। ସବୁ ବର୍ଷ ଏନ୍ତା ହଉ, ଚାଲିଥାଉ। ହଁ, ହଁ, ହଁ। ଯେଉଁଠାରେ ଚାଲିଥାଏ ନାମ ସଂକୀର୍ତ୍ତନ, ସେ ସ୍ଥାନକୁ ବୋଲାଯାଏ ଗୋଲୋକ ବୃନ୍ଦାବନ। ପ୍ରଭୁଙ୍କର ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ ସାର, ଆଉ ନାମ ବ୍ରହ୍ମ ଜୀବେ ନାହିଁ ଯେ ଉଦ୍ଧାର। ଏବେ ଭଗବାନକେ ଭୋଗ ଦେବାର୍ ଟାଇମ୍ ହେଇଗଲାନ। ଭୋଗକେ ଆନୁଛନ୍, ଯେନ୍ 56 ଭୋଗ ଯେନ୍ ଅଛେ, ସେ 56 ଭୋଗକେ ଏବେ ଆମର୍ ଦେଖୁଛ, ଆମର୍ ଭଗବାନ ନିକେ ଆନୁଛନ୍, ରାଧା କୃଷ୍ଣ ଭଗବାନ ନିକେ ଆନୁଛନ୍। ଇ ଜାଗାରେ ତାପରେ କାଣା ହେବା, ଭଗବାନକେ ଦେବେ, ତାପରେ ସେ ଅନ୍ନରେ ମିଶାବେ, ତାପରେ ଅନ୍ନକେ ସମକୁ ଦେବେ ଖାଇବାର୍। ବେଲେ ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ, ଆମେ ଭିଡ଼ିଓରେ ସବୁ କିଛି ବତାବାର୍କେ ଚେଷ୍ଟା କରିଛୁଁ। ଏବେ ଭଜନ ହଉଛେ, 56 ଭୋଗକେ ଭିତରକେ, ମନ୍ଦିର ଭିତରକେ ନେଲେନ, ହେଲା। କିଛି ଟାଇମ୍ ପରେ ଭୋଗ ଭଗବାନକେ ଦେଇକରି ସାରଲେ, ତାପରେ ସମକୁ ଅନ୍ନ ସାଙ୍ଗେ 56 ଭୋଗକେ ଦେବେ। ଦେଖୁଛ, କୀର୍ତ୍ତନ ମଣ୍ଡଳୀରେ ରମାବନା ବ୍ଲକର ମା ମାଉସୀମାନେ ଆମର୍ ଭଜୁଛନ୍ ଭଗବାନଙ୍କର୍ ନାଁ, ହେଲା। ଇଟା ଆକ୍ଚୁଆଲି କୀର୍ତ୍ତନ ମଣ୍ଡଳୀ ଏ ଆମର୍ ରାଧାକୃଷ୍ଣ ମନ୍ଦିରର। ଆଉ କିଛି ଟାଇମ୍ ପରେ କାଣା ହେବା, ଅନ୍ନ ସମକୁ ଦିଆ ହେବା, ହେଲା। ଏବେ ଅନ୍ନ ବି ରେଡ଼ି ହେଇଗଲାନ, ହେଲା। ଆଉ ଇଆଡ଼େ 56 ଭୋଗର ପୂଜା ବି ହେଇଗଲାନ, ବେଲେ ଦୁହି ଅନ୍ନ ଆଉ 56 ଭୋଗକେ ମିଶେଇ କରି ସମକୁ ପ୍ରସାଦ ହିସାବେ ଦିଆଯିବା। ଆଉ କେତେ ଟାଇମ୍ ଲାଗବା ଆଜ୍ଞା? କେତେ ଟାଇମ୍ ଲାଗବା? କେତେବେଲେ ଲାଗବା ବୋଲଛେଁ? ବାକି ସବୁ ହେଇଗଲାନ କାଏଁ? ଏବେ ସବୁ ରେଡ଼ି ହେଇଗଲାନ, ଏଥର ଆମେ ବାଟବାର୍କେ ଷ୍ଟାର୍ଟ କର୍ମା। ତମେ ଖଲି ତର ଦେବ, ଖାଲି ଖିରି ଆଉ ଖଟାକେ ଦନାତି ଦେମା। ଏବେ ଦେଖମା ରମାବନା ବ୍ଲକର ମା, ମଉସୀ, ଭାଇ, ଦାଦା, ବହେନ୍ ମାନେ ଏକାଠି ମିଶିକରି କେନ୍ତା 56 ଭୋଗକେ ଖାଏସନ୍, ହେଟା ଦେଖମା। ବେଲେ ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ। ଯଦି ଭିଡ଼ିଓଟା ଭଲ୍ ଲାଗବା ବେଲେ ଭିଡ଼ିଓକେ ଲାଇକ୍ କରିଦେବେ, ଆଉ ଇ ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଏନ୍ତା ଭିଡ଼ିଓ ଇ ଚ୍ୟାନେଲ୍ରେ ସବୁବେଲେ ମିଲୁଥିବା। ବେଲେ ଏବେ ପ୍ରସାଦ ଯେନ୍ଟା ଅନ୍ନ ସାଙ୍ଗେ 56 ଭୋଗ ଯେନ୍ ମିଶିଛେ, ସେଟା ଏବେ ବଟା ହଉଛେ, ହେଲା। ପାତଲ ଖଟା ଅଛେ, ଲାଲି ଭାଜି ଶାଗ୍ ଅଛେ, ଫୁଲକୁବି ଆଉ ଆଲୁର ସବଜି ଅଛେ, ଆଉ ଆମର ବନ୍ଧାକୁବି ଆଉ ଚନାର ସବଜି ଅଛେ, ଆଉ ଖିରି ଅଛେ, ହେଲା। ଆଉ ଦାଲି ଆଉ ଭାତ ଅଛେ। ଏନ୍ତା କରି କରି ଆମର ପ୍ରସାଦଟା। ଦେଉଛୁଁ, ତାର୍ ସାଙ୍ଗେ ସାଙ୍ଗେ 56 ଭୋଗ ବି ମିଶା ହେଇଛେ ହେଲା। ବେଲେ ଏବେ ମୋର୍ ମା, ମଉସୀ, ଉମାଭଣ୍ଡା ବ୍ଲକର, ତାର୍ ସାଙ୍ଗେ ସାଙ୍ଗେ ଦାଦା ଭାଇ, ମାନେ ଏକାଠି ବସିକରି ଖାଉଛନ୍। ବେଲେ ମତେ ସୁଯୋଗ ମିଲିଛେ ଇ ଜାଗାକେ ଆସବାର୍ କେ। ତାର୍ ସାଙ୍ଗେ ସାଙ୍ଗେ ଆକ୍ଚୁଆଲି ଆମେ ଇ ଜାଗାକେ ଦେଖିଥିଲୁ, କିନ୍ତୁ ଆମକୁ ମୌକା ମିଲଲା ପ୍ରସାଦ କେ ଇ ଜାଗାରେ ସମକୁ ବାଣ୍ଟବାର୍ ଲାଗି ଆମକୁ ଇ ଜାଗାରେ ସୁଯୋଗ ମିଲଲା। ତାର୍ ସାଙ୍ଗେ ସାଙ୍ଗେ ଇ ଜାଗାରେ ଆମେ ଟାଇମ୍ ଦେଲୁ, ହେଲା, ବହୁତ ଭଲ୍ ଲାଗଲା। ଇ ଜାଗାରେ ଆସଲୁ ମୁଇଁ, ରିଙ୍କୁ ଭାଇ, ତାପରେ ଆମର୍ ଦିଲେଶ୍ୱର ଭାଇ, ଆମର୍ ଶିବ ଦାଦୁ, ସମସ୍ତେ ଇ ଜାଗାରେ ମିଶିକରି ଆମେ ବାଣ୍ଟି ଲାଗଲୁ। ଆମର୍ ଗାଁର କୁନାଲ ଦାଦା, ଯେନ୍ଟା ଆମର୍ ରିଙ୍କୁ ଭାଇର, ଆମର୍ ଲେଫ୍ଟ ସାଇଡ଼୍ରେ ଅଛନ୍, ଏ ଦେଖ ବାଣ୍ଟୁଛନ୍। ସେମାନେ ଆକ୍ଚୁଆଲି ଷ୍ଟାର୍ଟ ନୁ ନେଇକରି ପୁରା ଲାଷ୍ଟ ତକ୍ ବାଣ୍ଟିଛନ୍। ତାଙ୍କୁ ବିଶେଷ ବିଶେଷ ଧନ୍ୟବାଦ ଆମର୍ ଗାଁ ତରଫରୁ ଆଉ ଉମାଭଣ୍ଡା ବ୍ଲକ ତରଫରୁ, ହେଲା। ଇଟା ଦେଖୁଛ, ଖୁବି ମୋର୍ ରିଙ୍କୁ ଭାଇ ଧରିଛନ୍, ଇଟା ରିଙ୍କୁ ଭାଇ। ଆଉ ଇଟା ମୋର୍ ଶିବ ଦାଦୁ ମାନେ ଖଟା ଧରିଛନ୍ ସେମାନେ। ଦେଖ ଟିକେ ଦେଖ। ଯେତେବେଲେ ଆମେ ବାଣ୍ଟି କରି ସାରଲୁ, ତାପରେ ଆମେ ଏବେ ବସଲୁନ, ଆମେ ବି 56 ଭୋଗ ଖାଉଛୁଁ। ଦେଖୁଛ, ଶିବ ଦାଦୁ ହେଲା, ମୁଇଁ ହେଲି, ଆମର୍ ଇଟା ରିଙ୍କୁ ଭାଇ, ଆକ୍ଚୁଆଲି ଦିଲେଶ୍ୱର ଭାଇ ଆମର୍ ମୋବାଇଲକେ ଧରିଛନ୍, ହେଥିଲାଗି କି ସେମାନେ ସେ ଜାଗାରେ ଦେଖ, ଆମର୍ ଦିଲେଶ୍ୱର ଭାଇ ବସବେ। ଆକ୍ଚୁଆଲି ସେମାନେ କ୍ୟାମେରାକେ ଧରିଛନ୍, ସରି, ମୋବାଇଲକେ ଧରିଛନ୍, ହେଲା। ବେଲେ ଏବେ ଆମେ ଖାଏମା, ହେଲା, 56 ଭୋଗ। ଆକ୍ଚୁଆଲି 56 ଭୋଗଟା ମିଶା ହେଇଛେ ଏଇ ଜାଗାରେ, ହେଲା। ମାନେ ସବୁ ଆମର୍ ଯେତ୍କି ବି ଆଇଟମ୍ ଅଛେ, ସବୁ ଭିତରେ ଆମର୍ 56 ଭୋଗକେ ମିଶା ହେଇଛେ। 56 ଭୋଗକେ ଯେତେବେଲେ ମିଶଉଥିଲେ, ସେ ଟାଇମ୍ରେ ମୁଇଁ ନା ଥିଲି, ହେଥିର୍ ଲାଗି ଇ ଭିଡ଼ିଓରେ ମୁଇଁ ବତାଇ ନା ପାରଲି। ଭିଡ଼ିଓରେ ଆମେ କାଣା ବତାଲୁ? 56 ଭୋଗ କେନ୍ତା ହେସି ଅମ୍ବାଭନାରେ ଆଉ କେନ୍ତା ପ୍ରକାରର ଇନୁ ପୂଜା ପାଠଟା ହେସି, ସବୁ ଦେଖାଲା। ନାଇଁ ଦାଦୁ? ହଁ, ବାଣ୍ଟି ବି ଲାଗଲା ନାଇଁ କେଁ? ହଁ, ହଁ, ଆମେ ସେବାରେ ଲାଗିଥିଲୁ। ସେବାରେ। ହଁ, ହଁ। ବେଲେ ଭିଡ଼ିଓକେ ଲାଷ୍ଟ ତକ୍ ଦେଖବାର୍ ଲାଗି ଆପଣଙ୍କୁ କାଣା ବିଶେଷ ବିଶେଷ ଧନ୍ୟବାଦ। ଧନ୍ୟବାଦ।